ଯେନ୍ ଅନବକ୍ସର ଅଛେ, ଆମର୍ ଗୁଟେ ସ୍ପେଶାଲ ଗେଷ୍ଟକେ ଡକେଇଛୁଁ ଆମେ ଅନବକ୍ସିଂ କରବାର୍ ଲାଗି। ହ୍ୟାଲୋ, ହ୍ୱାଟ୍ସଅପ୍? ତ କେନ୍ତା ଅଛ ଭାଇମାନେ? ତ ଯେନ୍ତା କି କହିଥିଲି ମୁଇଁ, ସଣ୍ଡେକେ ସଣ୍ଡେ ସମ୍ବଲପୁରୀ ଭ୍ଲଗ୍ଟା ଗୁଟେ ଆସ୍ବା। ଆଉ ଗେସ୍ ୱାଟ୍, ମୋର୍ ଗଗଲ୍ସ ଯେନ୍ ଥିଲା, ହେଟା ମୁଇଁ ଯେତେବେଲେ ପାଏନ୍ କ୍ରସ୍ କରୁଥିଲି, ୱାଟର୍ କ୍ରସ୍ ହଉଥିଲା ଯେତେବେଲେ, କ୍ରସ୍ଟା ଥିଲା, ହେନେ ପଡ଼ିଗଲା। ଆଉ ଦେଖତେ ଦେଖତେ କେନ୍ତି ବହିଗଲା ଯେ ଆଉ ଜଣା ନି ପଡ଼ଲା। ତ ନୂଆ ଗଗଲ୍ସ ଗୁଟେ ଘିନି ଲାଗ୍ବା। ଆଉ ବହୁତ ଗରମ ଲାଗୁଥିଲା ୟାର। କାର୍ ଯାଇଥିଲି ଗୁଟେ ଟ୍ରିପ୍ରେ, ହୋପଫୁଲି ଅଗର ହିନ୍ଦୀ ଭ୍ଲଗ୍ଟା ଦେଖିଥିବ ତୁମେମାନେ ବେଲେ ଜାନିପାରବ କେନ୍ କେନ୍ ଯାଇଥିଲି। ଆଉ ଗୁଟେ ନୂଆ ଜାଗା ଯିବାର ଅଛେ ଏଖନକା ଫିର୍ କେ। ମାସ୍କଟା ଖୋଲି ଦଉଁ, ଶ୍ୱାସଟା ଚଢ଼ି ଯାଉଛେ ପୁରା। ତ ଯେନ୍ ଆଉ ଗୁଟେ ନୂଆ ଜାଗା ଯିବାର ଅଛେ, ଏଟାକେ ମୁଇଁ ଟିକେ ଦିନ ପରେ ରିଭିଲ୍ କରବି। ଆଉ କେନ୍ ଜାଗା ଯିମା, କେନ୍ତା ଯିମା, ହେଟା ଦେଖବ ତୁମେ, ଆଉ ମଜାଟା ଆସ୍ବା ଏଦିନେ ବି ପୁରା। ଠିକ୍ ସାଙ୍ଗମାନଙ୍କର ସଙ୍ଗେ ଯିମା, ଟିକେ ମଜା କର୍ମା ଭଲସେ। ଆଉ ଦେଖମା ଆଖେ ପାଖେ କିଛି କାଁ କହେସନ୍ ଯେ ଫାର୍ମ ଅଛେ ହେଲେ, ଫାର୍ମ କହେଲେ ବହୁତ ପ୍ରକାରର ଫାର୍ମ ଅଛେ ହେ ସାଇଡ୍ ଆଡ଼େ। ତ ଦେଖମା କେନ୍ ପ୍ରକାରର ଟିକେ ଭିଜିଟ୍ କରି ପାର୍ମା, ଆଉ କଥା ଲାଗି ପାର୍ମା ଫାର୍ମର ସଙ୍ଗେ, ତ ଭଲ୍ ଇଣ୍ଟରାକ୍ସନ୍ ଗୁଟେ ହେବା ଆଉ ମଜାଟା ଆସ୍ବା। ଲେକିନ୍ ଏଦିନେ ଯାଇକରି, ଉଫ୍, ତ ଖରା ଭାଇ, ବର୍ଷା ମାସେ ଏନ୍ତା ଖରା ହଉଛେ ନା, ସହି ନି ହେବାର୍ ପୁରା। ଇକ୍ୱିପମେଣ୍ଟ ତ ଆଜ୍ ଗୁଟେ ନୂଆଟା ଘିନଲି, ସେଟା ଯେନ୍ ଦେଖାବି ଟିକେ ଦେର୍ ପରେ ଅନବକ୍ସିଂରେ। ତ ଟିକେ ଆଜଟା ଟାକି ଥାଅ, ଧୀରେ ଧୀରେ କର୍ମା ଆଉ ସବୁ ଧୀରେ ଧୀରେ ଇକ୍ୱିପମେଣ୍ଟ ଅପଗ୍ରେଡ୍ କର୍ମା। ଆଉ ଯେନ୍ ଅଛେ ଗୁଟେ ଗିମ୍ବଲ୍, ସାୟଦ୍ ତକ୍ ନେକ୍ସଟ ପରଚେସ୍ ହେଇପାରେ। ଆଜି ଯେନ୍ ଅଛେ ଏଟା ତ ଟ୍ରାଇପଡ଼୍ଟା ଘିନଲି, ଆଉ ଟିକେ ଦେର୍ ପରେ ଦେଖାବି ସେ ତାର୍ ଅନବକ୍ସିଂଟା। ସୋ ଏଖେନ୍ ଟିକେ ଦେର୍ ପରେ ରୋଲ୍ ହେବା ଅନବକ୍ସିଂଟା, ତ ଦେଖବ କେନ୍ତା ଲାଗଲା ବତାବ। ଧୀରେ ଧୀରେ ଘିନମା ଇକ୍ୱିପମେଣ୍ଟ, କିଛି ଗୁଟେ ସ୍ପେଶାଲ ଡିଶ୍ଟା ବନାମା। ସଣ୍ଡେ ହେଇଛେ, ଟିକେ ନି ବନାଲେ କେନ୍ତା ହେବା? ସୋ ଟିକେ ଦେର୍ ପରେ ମାକେ ପଚରଉଁ ଟିକେ କାଁ କହେବା, ଦେଖାଏଁ ତ ନି, କାଏଁଯେ କି ପ୍ରାଇଭେସି ଇସ୍ୟୁ ହେ। ସୋ ପଚରଉଁ, ମା, ଚା ପକୋଡ଼ି ଟିକେ ହେବା? ଯା, ତୁଇ ବନାବୁ। ମତେ ବନାବାର ଥିଲେ ମୁଇଁ ତୋତେ ଥୋଡ଼ି ନା କହେତି। ମାଟା ସେଭେଜ ବାହାରି ଗଲା ମୋରଟା। ଆଉ ଟିକେ ପ୍ଲେନ୍ ଗରା ମହା ଡିଷ୍ଟର୍ବ କରସନ୍, ଲେକିନ୍ ମାଏ କି ହଁ ଦେ ଯାଉଛେ କି ନି, ହଁ ଦେ। ତ ଫିଲହାଲ କିଛି ମୌସମ ଏନ୍ତା ଅଛେ, ପୁରା ବାଦଲ ବାଦଲ ହେଇକରି ପୁରା ମସ୍ତଟା ଗୁଟେ ବର୍ଷାଟା ହେଇଛେ, ପୁରା ମଜା ବାଲା। ଆଉ ଏତ୍କି ଦିନୁ କମ୍ପ୍ଲେନ୍ କରୁଥିଲି ବର୍ଷା ନି ହେବାର, ଆରେ ଭାଇ, ପୁରା ଟୋଟାଲି 50% ବର୍ଷା କମି ଯାଇଛେ। ଅଗର ନ୍ୟୁଜ୍ ଦେଖୁଥିବ ବେଲେ ଜନା ପଡ଼ବା, ପୁରା ଯେନ୍ 50% ଯେନ୍ ଅଛେ ବର୍ଷା ଇ ବର୍ଷ ନି ହେଇ। ତ ଭାବି ପାରୁଥିବ କାଁ ହାଲତ ହେଇଥିବା ଆମର୍ କୃଷିମାନଙ୍କର, ଯେନ୍ ଫାର୍ମର୍ସ ଅଛନ୍ ଆମର୍, ତାଙ୍କର ବି ଟିକେ ଭାବ। ଆଉ ଇଟା ନି କହବାର୍ କି ଡୋନେସନ୍ ରେଜ୍ କର୍ମା, ଲେକିନ୍ ଜାନିଛ ତ ଏଇ ବର୍ଷ, ଲାଷ୍ଟ ବର୍ଷ କାଣା ହେଲା ଆଉ କେନ୍ତା ରହେଲା ୟୁଟ୍ୟୁବ୍ କମ୍ୟୁନିଟି। ତ ଭାଇମାନେ, ଆମେ ଟିକେ ଅନବକ୍ସିଂଟା ଚାଲଲାନ, ଆଉ ଯେନ୍ ଅନବକ୍ସର ଅଛେ ଆମର୍ ଗୁଟେ ସ୍ପେଶାଲ ଗେଷ୍ଟକେ ଡକେଇଛୁଁ ଆମେ ଅନବକ୍ସିଂ କରବାର୍ ଲାଗି। ଫିଲହାଲ ତ ବହରା, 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 ବହରା। ସ୍ପେଶାଲ ଅନବକ୍ସିଂ ହଉଛେ, ଦେଖୁଛ ତ ଗେଷ୍ଟ କାହେ କେତେ ବଡ଼ ଅଛେ ଆମର୍। ଦୁଇଟା ଚିଜ୍ ବାହାରଲା, ଆଉ ବହରଉଛେ। ବହରା, ବହରା, ବହରା। ଏଇଟା ଯେନ୍ ରିମୋଟଟା ଭିଡ଼ିଓସ୍ ଆଉ ଫଟୋସ୍ କ୍ଲିକ୍ କରବାର୍ ଲାଗି, ଆଉ ଏଇଟା ଯେନ୍ ଫୋନ୍ ମାଉଣ୍ଟଟା, ଆଉ ମେନ୍ଟା ବାହାରଲା। ହଁ, ଦେଖ, ହଁ, ପୁରା ଏକ ନମ୍ବର। ଦେଖଲ ତ, ଆମର୍ କେତେ ବଡ଼ ଅନବକ୍ସର ଗୁଟେ ଆସିଛେ। ଦେଖ ତ, ଇଟା ଅନବକ୍ସିଂଟା ହେଲା। ଏନ୍ତା କିଛି ବକ୍ସ ଆସୁଛେ, ଯେନ୍ ଟ୍ରାଇପଡ଼୍ଟା ମଗେଇଥିଲି ଇଟା, ଆଉ ମୋବାଇଲ ମାଉଣ୍ଟ, ଆଉ ଇଟା ଯେନ୍ ଅଛେ ରିମୋଟଟା। When you are a prisoner, ଯେତେବେଲେ ତୁମେ କଏଦୀ ଗୁଟେ। ତ ଫାଇନାଲି ବନାଟା ଚାଲଲାନ, ଟିକେ ଦେର୍ ପରେ ମାଲଟା ହେବା ଭଲସେ। ଆଉ ଭାଇମାନେ, ଯେନ୍ତା ଯେନ୍ ସପୋର୍ଟ ଦେଖଉଛେ ସମ୍ବଲପୁରୀ ଭିଡ଼ିଓ ଲାଗି, ଏଟା ଟିକେ ମତେ ମଜା ଆଉଛେ ଭିଡ଼ିଓଟା ବନାବା ଲାଗି, ଆଉ ଏନ୍ତା ସପୋର୍ଟ ଦେଖଉଥିବ। That's all for today. ଆଉ thank you for supporting my last Sambalpuri video. ଆଜି ବହୁତ ମତଲବ ଭଲ୍ ଭ୍ୟୁଜ୍ଟା ଗଲା ମୋର୍ ହିସାବନୁ, କାଏଁ କି ମେହନତ ବହୁତ ଗୁଟେ ଲାଗ୍ସି ଗୁଟେ କଣ୍ଟେଣ୍ଟ କ୍ରିଏଟର୍କେ କଣ୍ଟେଣ୍ଟ କ୍ରିଏଟ୍ କରବାର୍ ଲାଗି, ଆଉ ତାକେ ଏଡ଼ିଟ୍ କରବାର୍ ଲାଗି, ରେଣ୍ଡର ଆଉ ଅପଲୋଡ଼ କରବାର୍ ଲାଗି। So thank you for that. ଆଉ ବହୁତ ଭଲ୍ ଲାଗଲା, ସପୋର୍ଟ କରୁଛ ତୁମେମାନେ, ତ ଏନ୍ତେ ସପୋର୍ଟ କରୁଥିବ। ଆଉ ଗୁଟେ ସ୍ପେଶାଲ ବ୍ଲଗ୍ଟା ଆନବି, ଯେନ୍ଟା କି ନେକ୍ସଟ ସଣ୍ଡେ ଆସ୍ବା, ଯେନ୍ଟା କି ମତେ ଟିକେ ଟ୍ରାଭେଲ୍ କରବାର୍ ଅଛେ 22କେ। ତ ହେଦିନେ ହିନ୍ଦୀ ବ୍ଲଗ୍ ବି ଆସ୍ବା, ଆଉ ଯେନ୍ ନେକ୍ସଟ ସଣ୍ଡେଟା ଥିବା ତାର୍ ଟ୍ରାଭେଲ୍ ବ୍ଲଗ୍ଟା ଡାଲମା। ଆଉ that's all for today. Hope you like the video. ଆଉ ପ୍ୟାର୍ ଏନ୍ତା ଦେଖଉଥିବ ଭାଇ, ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ଟା କରିଦେବ। That's all for today. Ankit Parwa signing off. Peace.